ହ୍ୟାଲୋ ଏଭ୍ରିୱାନ୍, ଆଜି ଗୋଟେ ବହୁତ ସୁନ୍ଦର ଭିଡ଼ିଓ ନେଇକିନା ଆସିଛେ, ଯେନ୍ଟାକି ଜିରୋ ବଜେଟ୍। ଜିରୋ ବଜେଟ୍ ମାନେ ଅତି ହେଲେ ଟଙ୍କା 20 ଟଙ୍କା ହିଁ ଖର୍ଚ୍ଚ ହେବା, ବେଶୀ ନାହିଁ। ତ କେମିତିକିନା ଜିରୋ ବଜେଟ୍ରେ ଆପଣମାନେ ବାର୍ଥଡେ ସେଲିବ୍ରେଟ୍ କରିପାରିବେ, ସରପ୍ରାଇଜ୍ ଦେଇପାରିବେ। ଆଉ ଖାସ୍ କରି ଲେଡ଼ିଜ୍ ମାନେ, ୱାଇଫ୍ ମାନେ ସରପ୍ରାଇଜ୍ ଦେବାର ଥିଲେ ବାହାରୁ କାହିଁ ଯାଇ ନାଇଁ ପାରନ୍ ନା। ତ ଘରେ ଯେନ୍ ଜିନିଷ ଅଛି, ସେଟା ହିଁ ୟୁଜ୍ କରିକିନା କିଛି କରିହେବା, ସରପ୍ରାଇଜ୍ ଦେବା। ସେଇ ହିସାବରେ ମୁଇଁ କିଛି ନେଇକିନା ଆସିଛେ, ଦେଖୁନ୍। ଆଉ ଆଜି ହେଉଛି ହଜବେଣ୍ଡଙ୍କର ବାର୍ଥଡେ। ତ ଯେହେତୁ 26 ତାରିଖ ବାର୍ଥଡେ, ତ ବ୍ଲଗ୍ଟା ବୋଧେ 27 ନହେଲେ 28 ଯିବା, ସେନ୍ତା କଥା। ତ ମୁଇଁ କିନ୍ତୁ ଜିରୋ ବଜେଟ୍ରୁ ଆଣିଛେ। ଦେଖୁଁ, ଏଇଟା ମୁଇଁ ନା ଗୋଟେ ଗଛର ପତ୍ର ମାନେ ସବୁ ତୁଳି ନେଇଥିଲି, ସେଟା ଯେନ୍ ଫାଷ୍ଟରୁ ଦେଖିଲେ। ଆଉ ସେ ପତ୍ର, ତାପରେ ଜରି ଗୁଡ଼ାକ, ଚକୋଲେଟ୍ ଜରି ଗୁଡ଼ାକ ଯେନ୍ ଥିଲା, ସେଟାକେ ବି ଟିକ୍ ଟିକ୍ କିନା କାଟି ଦେଇକିନା ଏଟା ହାପି ବାର୍ଥଡେ ବୋଲି ଲେଖିଦେଇଛେ। ଆଉ ଯେନ୍ ଚକୋଲେଟ୍ ଥିଲା, ସେ ଚକୋଲେଟ୍କେ ମୁଇଁ ମେଲ୍ଟ କରିଦେଇଛେ, ଦେଖୁନ୍। ଆଉ ଇନ ମୁଇଁ ବ୍ରେଡ଼୍ ନେଇଯାଇଛେ। ଆପଣ ଯେକୌଣସି ପ୍ଲେନ୍ ବ୍ରେଡ଼୍ ବି ନେଇପାରୁନ୍। ଆଉ ମୁଇଁ ଇନ ଦେଖୁନ୍, ଟୁଟି ଫୁଟି ବାଲା ବ୍ରେଡ଼୍ ନେଇଛେ। ଆଉ ବିସ୍କିଟ୍ ମୁଇଁ କେତେଟା ଗ୍ରାଇଣ୍ଡିଙ୍ଗ କରିଦେଇଛେ। ଆଉ ଦେଖୁନ୍, କେକ୍ର ହାର୍ଟ ଟାଇପ୍ର ସେପ୍ କରିଦେଲି ସେ ବ୍ରେଡ଼୍ ଗୁଡ଼ାକ, ଆଉ କେକ୍ ଭଳିଆ କରିଦେଲି। ଗୋଟେ ପରେ ଗୋଟେ ଲେୟର୍ ଦେଇକିନା ସେ ବିସ୍କିଟ୍ ଗ୍ରାଇଣ୍ଡିଙ୍ଗକେ ପକେଇକିନା, ଟିକେ ଜଷ୍ଟ ପାଣି କିନା, ଚକୋଲେଟ୍ ଯେନ୍ ମେଲ୍ଟ କରିଥିଲି, ତାର ଉପରେ ମୁଇଁ ଗାର୍ନିଶ୍ କରିଦେଲି। ଆଉ ଏଇଟା ଦେଖୁନ୍, ତାର ଉପରେ ଯେନ୍ ବିସ୍କିଟ୍ର ଥିଲା, ସେଇଟା ବି ସାଇଡ଼୍ରେ ମାନକେ ଦେଇଛି। ବଢ଼ିଆ ଦେଖାଗଲା ସେଥିଲାଗି ଗୋଟେ। ଆଉ ରେଡ଼ିମେଡ଼୍ କେକ୍ ହେଲେ ତ ଟିକେ ଯେନ୍ତା ହେଲେ ହେନ୍ତା ବେଶୀ ଫିନିସିଂ ତ ନାଇଁ ଆସେ ନା। ତ ବାକି ନର୍ମାଲ୍ କାମ ଚଲୁ ଟାଇପ୍ର କେକ୍ ହିଁ ଦରକାର ଆମକୁ। ତ ଦେଖୁଁ, କାମଚଲୁ ଟାଇପ୍ର ବାର୍ଥଡେ ସେଲିବ୍ରେସନ୍। ଆଉ ଗୋଟେ ଖୁସି ମାର ହାପି ବାର୍ଥଡେ, ତାର ଯେ ଲେଖାଟା ନା, ସେଟା ଥିଲା, ତ ସେଟା ମୁଇଁ ଏଡ଼୍ କରିଦେଲି, ସେନ ଡେକୋରେଟ୍ କରିଦେଇଛେ। ଆଉ ବେଲୁନ୍ ଥିଲା, ଯେନ୍ଟାକି ଖେଲା ଭଳିଆ କି ବାର୍ଥଡେ ଫାର୍ଥଡେରେ ଯେନ୍ଟା ବଲି ଯାଇଥିସି, ସେ ଟାଇପ୍ରଟା। ଆଉ ଆପଣମାନେ ୟୁଜ୍ କରିପାରିବେ। ତ ସେନ୍ତା କଥା। ବାକି ଯଦି ପାଖେ କୌଣସି କିରାନା ଦୋକାନ ଅଛି ବି, ବେଲୁନ୍ ଆରାମସେ ମିଲି ଯାଇସି। ଏନ୍ତା ବି କିଛି ନୁହେଁ ସେ ଏମର୍ଜେନ୍ସି ଲାଗି ନାହେଲେ ବି, ନିଏ ହେଲେ ବି ଚଲି ଯାଇସି। ଆଉ ମୁଇଁ ଯେନ୍ଟା ଘରେ ଅଛି, ସେଟା ହିଁ ନେଇକିନା ଡେକୋରେଟ୍ କରୁଛେ। ଆଉ ଏଇଟା କ୍ରିମ୍ ଦେଖୁନ୍, କ୍ରିମ୍ ମୁଇଁ ଏଇଟା ବନେଇଛେ ଚିନିକେ ପିସି ଦେଇକିନା। ଗୋଟେ ମିଠା କେକ୍ ଥିଲା, ଯେନ୍ଟାକି ହ୍ୱାଇଟ୍ର, ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେ। ଆଉ ସେନ ମୁଇଁ ଏଇଟା ମାନେ ଏଇଟା କରିଛେ, ଲେଖବାର୍ ଲାଗି ଖାସ୍ କିନା କ୍ରିମ୍ ବନେଇଛେ। ଆଉ ଏଇଟା ଦେଖୁନ୍, ମୋର ଅଲରେଡ଼ି କେକ୍ ପୁରା ଡେକୋରେଟ୍ ହେଇଗଲା। ଆଉ ହଜବେଣ୍ଡ ନାଇଁନ ଯେହେତୁ, ତ ସେଥିଲାଗି ସରପ୍ରାଇଜ୍ ତାଙ୍କର ଲାଗି ହେଇଛେ। ଆଉ ଏ ବାର୍ଥଡେ ମୁଇଁ ଡେକୋରେଟ୍ ନା ବଡ଼ ପୁରୁ ସକାଳୁ ହିଁ କରିଛେ। ଆଉ ରାତି ମୋତେ ନାଇଁ ହେଲା କେନ୍ତା ବେଲେ, ତାଙ୍କେ ଘରେ ଥିଲେ ଆଉ ସକାଳୁ ଡ୍ୟୁଟି ଥିଲା ବେଲେ ସେ ପଳେଇଥିଲେ। ଆଉ ତାଙ୍କର ଡ୍ୟୁଟିଟା 4ରୁ 6 ଥିଲା, ତ ସେଥିଲାଗି ସେ ପଳେଇଥିଲେ। ତ ମୁଁ ସକାଳୁ ଉଠିକିନା ଏଇଟା ସବୁ ତାପରେ ଡେକୋରେଟ୍ କରିଛେ। ନାଇଁ ଥିଲା ବେଲେ ହିଁ ସରପ୍ରାଇଜ୍ ଦେଲେ ଭଲ ଲାଗ୍ସି ନା, ଥିଲେ ତ ଭଲ ସରପ୍ରାଇଜ୍ ନାଇଁ ରହେ। ଆଉ ଖାସ୍ କରି ଆମର ଲଭ୍ର 14 ବର୍ଷ ପରେ ଫାର୍ଷ୍ଟ ଟାଇମ୍ ମୁଁ ଏଇଟା ତାଙ୍କୁ ବାର୍ଥଡେର ସରପ୍ରାଇଜ୍ ଦେଇଛି। ଯେହେତୁ ହଜବେଣ୍ଡ ସିଏ ମୋର, ଆଉ ମୋତେ ସବୁବେଲେ କିଛି ନା କିଛି ଦେଇ ଆସିଛନ୍, ତ ମୁଇଁ ଭାବସି ମନେ ମନେ, କାଶ ମୁଇଁ ବି କରିପାରତି ଦିନେ, କାଶ ମୁଇଁ ବି ସରପ୍ରାଇଜ୍ ଦେଇପାରତି। ସେନ୍ତା ଭାବିକିନା ମୁଇଁ ଏଇଟା ତାଙ୍କର ଲାଗି ବାର୍ଥଡେ ସରପ୍ରାଇଜ୍ ରଖିଛେ, ଦେଖ। ତ ସେନ୍ତା ଭାବିକିନା ବାର୍ଥଡେ ସରପ୍ରାଇଜ୍ ରଖିଛେ। ଆଉ ଜିରୋ ବଜେଟ୍ରେ ହିଁ, ଯେନ୍ଟାକି ତାଙ୍କର ବିନା ନାଇଁ ଜାଣିକିନା ସେ କେନ୍ତା ସରପ୍ରାଇଜ୍ ହେଇପାରିବେ, ସେଥିର୍ଲାଗି। ଆଉ ଭଲ୍ ଲାଗିଥିବା ଆଶା କରୁଛି ଆପଣମାନଙ୍କୁ ଭିଡ଼ିଓଟା। ଆଉ ଯେନ୍ଟା ବି ଘରୋଇ ଜିନିଷ ଅଛେ, ସେଟା ହିଁ ନେଇକିନା କରିବା। ବିସ୍କୁଟ୍ ତ ପ୍ରାୟ ମାନଙ୍କର ଘରେ ଥିସି, ବ୍ରେଡ଼୍ ଫ୍ରେଡ଼୍ ବି କେତେବେଲେ କେନ୍ତା ରହିଯାଇଥିସି, ବଲି ଯାଇଥିସି, ତ ସେ ଟାଇପ୍ର ବି ଆପଣମାନେ କରିପାରିବେ। ଖାଲି ବିସ୍କୁଟ୍ ହେଲେ ବି ହେଇଯାଇସି। କେତେବେଲେ ଗ୍ୟାସ୍ ଏସିଡ଼ିଟି ଫେସିଡ଼ିଟି ଯେନ୍ ହେସି, ଇନୋ ବି ରହିଥିସି ଘରେ ଆଭେଲେବଲ୍। ସେ ଇନୋକେ ନେଇକିନା ଆପଣମାନେ ବିସ୍କିଟ୍ରେ ବି କେକ୍ ବନେଇ ପାରିବେ, ୟା ଫିର୍ ଚକୋଲେଟ୍ ଯଦି ଅଛେ ବେଲେ ତ ବହୁତ ବଢ଼ିଆ। ସେମିତିକିନା ରେଡ଼ିମେଡ଼୍, ଆମେ ଜଣଙ୍କର ଖୁସି ହିଁ ଦେଖବାର କଥା। ଆଉ ସେ ଜିନିଷରେ କିଛି ମତଲବ ନାଇଁନ। ଆଉ ତାର ଯେନ୍ତା ଦିନଟା ଭଲ୍ କିନା ହେଇପାରବା, ସେ ଛୋଟିଆ ଖୁସିରୁ ହିଁ ଖୁସି ମିଲ୍ସି। କାରଣ କେକ୍ ଗୋଟେ କିଣିବାର କାରଣ ଆମେ କିଣି ନାଇଁ ପାରୁ, କିଣି ହେଇଯିବା। କିନ୍ତୁ ଏମିତି ହିସାବରେ ଯେନ୍ଟା ବିନା ନାଇଁ ଜାଣିକିନା ଯଦି ସରପ୍ରାଇଜ୍ ହେଇଗଲା, ସେ ଜିନିଷଟା ବହୁତ ଖୁସି ଲାଗ୍ସି। ଯେନ୍ତାକି ଆମେ କିଛି ବି କିଣୁ, କିନ୍ତୁ କେହି ଯଦି ଜିନିଷଟେ ଦେଲେ ଆମକୁ ଯେତେ ଖୁସି ଲାଗ୍ସି ନା, ସେ ଟାଇପ୍ର ହିଁ ହେନ୍ତା ହିଁ ଫିଲିଂ ହେସି। ତ ସେଇ ହିସାବରେ ନେଇକିନା ଆପଣମାନଙ୍କର ଭିଡ଼ିଓ ପାଖରେ ଏଇଟା ସେୟାର କରିଛି। I Hope କି ଭଲ ଲାଗିଥିବା। ଆଉ ଫିଲହାଲ ହବି ତ ବହୁତ ଖୁସି ହେଲେ। ଆଉ ମୋତେ ଖାସ୍ କରି ତାଙ୍କେ ଖୁସି ହଉନ୍, ମୋତେ ବହୁତ ଖୁସି ଲାଗିଲା। ଯାହା ବି ହଉ, କିଛି ଗୋଟେ କଲି, କିଛି ଗୋଟେ କଲି ବୋଲି ବହୁତ ଖୁସି ହେଲା। ଆଉ ବହୁତ ଦିନ ପରେ କରିଛେ। ମ୍ୟାରେଜ୍ ପରେ ବି ଏମିତି ଟାଇମ୍ ନାଇଁ ମିଲୁଥିଲା। ଖୁସି ଦେହରେ ଥିଲା ବେଲେ କିଛି ପ୍ରୋବ୍ଲେମ୍ ହେଲା, ନାଇଁ ହେଇପାରିଲା। ତାପରେ ଗାଁକେ ଯାଇକିନା ଗୋଟେ ବର୍ଷ ରହିଗଲି, ତାପରେ ଆସିଲି, ଟ୍ରାନ୍ସଫର୍ ହେଇଗଲା। ଏନ୍ତା ଏନ୍ତା ଇଆଡ଼ୁ ସିଆଡ଼ୁ ହେଇକିନା କେବେ ସାଙ୍ଗରେ ବି ନାଇଁ ରହିପାରୁଥାଇ। ତ ସେନ୍ତା ହେଇଛି। ଆଉ ସବୁ ସେଲିବ୍ରେଟ୍ ସରିଲା ପରେ ଦେଖୁନ୍, ଚାଉଳ ବରା ମୁଁ ଏଇଟା ବନେଇଛେ, ତାର ସାଙ୍ଗରେ ମଟର ଚଣା ତରକାରୀ। ଆଉ ଚାଉଳ ବରା ତ ମୋତେ ବେଶୀ ପସନ୍ଦ, କିନ୍ତୁ ଏବେ ଟିକେ ଡାଏଟ୍ରେ ମୁଇଁ ରହୁଛେ ବେଲେ କି ନାଇଁ, ଅଏଲି ଟିକେ ଆଭଏଡ଼ କରୁଛେ। ଫିର୍ ବି ତ ଛୁଆମାନଙ୍କର, ହଜବେଣ୍ଡଙ୍କର ଖୁସି ଫେର୍ ଦେଖବାର ପଡ଼୍ସି ନା। ତ ଖୁସିରେ ହିଁ ଖୁସି ମିଳିଯାଇସି ନା, ସେନ୍ତା କଥା। ଆଉ ଫିଲହାଲ ତ ବରା ହେଇଗଲା, ଏବେ ଆମେ ଟିଫିନ୍ କରମୁ। ଆଉ I Hope କି ବ୍ଲଗ୍ ଆପଣମାନଙ୍କୁ ବହୁତ ଭଲ ଲାଗିଥିବା। ଫେର୍ କିଛି ନୂଆ ବ୍ଲଗ୍ରେ ଆପଣମାନଙ୍କ ସହିତ ଦେଖା ଆମେ। ରହିଲି ତାହେଲେ। ଜୟ ଜଗନ୍ନାଥ, ଜୟ ମା ସମଲେଇ। Bye bye and take care.